Everyone, welcome to back my another video. I hope ଆପଣମାନେ ସମସ୍ତେ ଭଲରେ ଥିବେ, ପୁରା ମସ୍ତରେ ଥିବେ। ଆଜ୍ ବନାବା ଆମେ ମଟନ କରି, ଟିକେ ଡିଫରେଣ୍ଟ ଷ୍ଟାଇଲରେ, ବିହାରର ଚମ୍ପାରନ ଷ୍ଟାଇଲରେ। ସେମାନେ ବନାସନ୍ ମାଟି ହାଣ୍ଡିରେ, ବଟ୍ ଆମେ ବନାମା ପ୍ରେସର କୁକରରେ। ମାଟି ହାଣ୍ଡିର ଫ୍ଲେଭର ଟିକେ ମିସ୍ କର୍ମା, ବଟ୍ ସିମିଲାର ଟେଷ୍ଟ ଆସବା ପ୍ରେସର କୁକରରେ। ବେଲେ ଡେରି କାଣା କର୍ମା, ଚାଲୁ ଷ୍ଟାର୍ଟ କର୍ମା ଆମର ରୋଷେଇ ମଟନ କରି। ଫ୍ରେଣ୍ଡ, 1 କେଜି ମଟନ ଲାଗି ମୁଇଁ ସାତଟା ପିଆଜ ନେଉଛେଁ, ପାଖାପାଖି 500 ଗ୍ରାମ ହେଉଛି। ସୋ ପିଆଜର ଛିଲକା ହଟାବାର ଅଛେ, ଆଉ ତାକେ ଆମେ ସ୍ଲାଇସ୍ କରି କାଟମା। ଏ ସ୍ଲାଇସଟା ମୋଟା କି ପତଲା ଯେନ୍ଟା ହେଲେ ବି ଚଲବା। ଲେସୁନକେ କାଟବାର୍ ନିନ, ଏନ୍ତା ଗୋଟା କରିକି ଆମେ ପ୍ରେସର କୁକରରେ ଦେମା, କାଏଁଯେ କି ପ୍ରେସର କୁକରରେ ସିଝିଯିବା। ମୋର୍ ହିସାବ ଥି ମୁଇଁ ଛଅଟା କଞ୍ଚା ଲଙ୍କା ନେଇଛେଁ। କଞ୍ଚା ଲଙ୍କାକେ କାଟବାର୍ ନିନ, ତାର୍ ଢେଣ୍ଟିକେ ଅଲଗା କରିଦେମା। ଆଉ ଆପଣମାନେ ବେଶୀ ସ୍ପାଇସି ଖାଇକେ ଚାହୁଁଛନ୍ ହେଲେ ଆପଣମାନେ ଅଧିକା କଞ୍ଚା ଲଙ୍କା ଦେଇପାରବେ। ଏନେ ମୁଇଁ ଅଦାକେ ଗ୍ରେଟ୍ କରିକି ଦଉଛେଁ, ଆପଣମାନେ ଚାହିଁବେ ହେଲେ ଗ୍ରାଇଣ୍ଡିଙ୍ଗ କରିକି ଦେଇପାରବେ। ଗ୍ୟାସରେ କୁକରକେ ବସାମି ଆଉ ସୋରିଷ ତେଲ ଦେମି। ମୁଇଁ ୟୁଜ୍ କରୁଛେଁ 1 କପ୍। ତାର୍ ପରେ ତେଲ ପୁରା ଆଚ୍ଛା ସେ ଗରମ ହେବା, ମାନେ ଟିକେ ଧୂଆଁ ଉଠବା। ତାର୍ ପରେ ଖଡ଼ା ମସଲା ଦେମା। ଆଉ ମୁଇଁ କାଣା କାଣା ମସଲା ୟୁଜ୍ କରିଛେଁ ଯେ ଡିସ୍କ୍ରିପସନରେ ଦେଇ ଦେଇଛେଁ। ତାର୍ ପରେ ପିଆଜ ଦେମା, ପିଆଜ ଉପରେ ମଟନ ଦେମା। ବଲିଥିବା ପିଆଜଟା ମଟନ ଉପରେ ଦେମା। ତାର୍ ସାଙ୍ଗେ କଞ୍ଚା ଲଙ୍କା, ଲେସୁନ, ଅଦା ଦେମା। ତାର୍ ପରେ ପିଆଜକେ ସିଝାବାର୍ ଲାଗି ଆଉ ମଟନରୁ ପାଣି ବାହାର କରବାର୍ ଲାଗି ଆମେ ଲୁଣ, ହଲ୍ଦି, କାଶ୍ମୀର ଲଙ୍କା ଦେମା। ଆଉ ଟିକେ ଏକ୍ସଟ୍ରା ଫ୍ଲେଭର ଲାଗି ଦୁଇଟା ଗୋଟା ଲେସୁନ ତା ଉପରର ଚୋପା ଛଣେଇକି ଦେମା। ତାରପରେ ଭଲ୍ ଭାବରେ ସବୁକେ ମିକ୍ସ କରିକି ଗୋଟିଏ ସିଟି ଲାଗି ମିଡିୟମ ଫ୍ଲେମରେ ସିଝାମା। ଗୁଟେ ସିଟି ମାରଲା ପରେ ପ୍ରେସର କୁକରକେ ଥଣ୍ଡା ହେବାକେ ଦେମା, ତାର ପରେ ଖୁଲମା। ଏଠି ଦେଖୁନ୍, ମାଂସ ଆଉ ପିଆଜର ପାଣି ସବୁ ବାହାରି ଯାଇଛେ। ମାଂସ କିଛି ବି ହେଇନି। ପିଆଜ ପୁରା ଅଧା ସିଝି ଯାଇଛେ। ପିଆଜଟା ପୁରା କରି ହେବାର ଦରକାର। ଏବେ ପାଣିକେ ରିଡ୍ୟୁସ୍ କରବାର୍ ଲାଗି ଗରମ ଧନିଆ, ଜିରା, ମିଟ୍ ମସଲା ଏଡ୍ କରୁଛେଁ। ହେଲା। ମସଲା ଦେଇ ସାରଲା ପରେ ତାକେ 10 ମିନିଟ୍ ଭାଜମା ମିଡିୟମ ଫ୍ଲେମରେ। ମସଲାରୁ ତେଲ୍ ଅଲଗା ହେଲାଣି, ପାଣି ରିଡ୍ୟୁସ୍ ହେଇଗଲାଣି। ତାପରେ 1 କପ୍ ଗରମ ପାଣି ଦେବି। ଏଠି ମଟନଟା ଛୋଟ ସାଇଜ୍ ଅଛେ ବେଲେ ମୁଇଁ ଦୁଇଟା ସିଟି ଲାଗି ୱେଟ୍ କରବି। ଆପଣମାନେ ଯଦି ମଟନର ବଡ଼ ସାଇଜ୍ ନେବେ ହେଲେ ତାକେ ତିନିଟା ସିଟି ଲାଗି ୱେଟ୍ କରବେ। ଦୁଇଟା ସିଟି ମାରଲା ପରେ ଟିକେ ଥଣ୍ଡା ହେବାକେ ଦେମା, ତାରପରେ ଓପନ୍ କର୍ମା। ୱାଓ, କେତେ ସୁନ୍ଦର ଦେଖାଯାଉଛେ। ତାର ଉପରେ ଟିକେ ଗରମ ମସଲା ଏଣ୍ଡ ମିଟ୍ ମସଲା ଟିକେ ଛିଞ୍ଚି ଦେମା। ଆଉ ତାର ଗ୍ରେଭିଟା ବି ଦେଖ କେତେ ସୁନ୍ଦର ହେଇଛେ ପୁରା, ଖାଇ କାଞ୍ଜେ ବି ଟେଷ୍ଟ ମସ୍ତ ଆସବା। ଆପଣମାନେ ବି ଏନ୍ତା ଟ୍ରାଏ କରୁନ୍ ଘରେ ଆଉ ଖାଇ ଦେଖୁନ୍ ଆଉ ମତେ କମେଣ୍ଟରେ ଜଣାଉନ୍ କେନ୍ତା ଲାଗଲା ଯେ। ବାଏ।